ଆମର୍ ନିନି ରସମଲେଇ ଖାଏବାରି। ହେଲୋ ଫ୍ରେଣ୍ଡ, ସବକୁ ମୋର ଜୁହାର। ଆଶା କରୁଛେଁ ଆପଣମାନେ ସମସ୍ତେ ପ୍ରଭୁ ଜଗନ୍ନାଥଙ୍କ କୃପାରୁ ଭଲରେ ଥିବେ। ଆମେ ଇଟା କଣ୍ଟାବାଞ୍ଜି ବାହୁଡ଼ା ଯାତ୍ରା ଦେଖବାର୍ ଲାଗି ବାହାରି ଗନୁ। ମୁଇଁ ବହୁତ ବର୍ଷରୁ କଣ୍ଟାବାଞ୍ଜିର ରଥ ନାଇଁ ଦେଖିଥି। ଇ ବର୍ଷ ଟିକେ ଭଗବାନଙ୍କର ଡୋରି ଲାଗଲା ତ ଭଗବାନଙ୍କର ଟିକେ ଦର୍ଶନ କରବାର୍ ଲାଗି ମିଲଲା। ଆମେ ଗାଁକେ ଆସଲା ଦିନୁ ଏକା କଣ୍ଟାବାଞ୍ଜିର ରଥ ନାଇଁ ଦେଖି ଯାଇଥି। ତ ଟିକେ ଯାଇକରି ବୁଲି ଆସବାର୍ ଲାଗି ଭଲ୍ ଲାଗଲା। ଆଉ ମୁଇଁ ବହୁତ ଦିନୁ କାହିଁ ବାହାରକେ ନାଇଁ ଯାଇଥି, ତ ଟିକେ ଯିବାର୍ ଲାଗି ମନ୍ ହେଲା। ଘରେ ରହି ରହି ବି ଭଲ୍ ନାଇଁ ଲାଗୁଥି, ଆଉ ମତେ ବି ଭଲ୍ ନାଇଁ ଲାଗବାର୍ ତାଲି। ତ ଫେର୍ ବି ଟିକେ ଭଗବାନଙ୍କର ଦର୍ଶନ କରି କରି ଆସ୍ମି ବୋଲି ଭାବଲି, ବହୁତ ଦିନୁ ନାଇଁ ଦେଖି। ତ ଏଇ ଗଲା ରାସ୍ତାରେ ନା ମତେ ଆଗର କଥା ସବୁ ମନେ ପଡ଼ି ଯାଉଥିଲା। ରଥ ଦେଖି ଯାଉଥିନୁ, ଗୁପଚୁପ୍ ଚାଟ୍ ଖାଇକରି କେତେ ମସ୍ତି କରି କରି ଆଉଥିନୁ। ଇଥର ତ ମୁଇଁ କିଛି ବି ବାହାରର ଜିନିଷ୍ ଖାଇ ନି ପାରେ ନିନିର ଲାଗି, ହେଥିର୍ ଲାଗି ମୋର୍ ଲାଗି ମା ପିଠା ମଡ଼ା ଦୁଇଟା ବନେଇଦେଲେ, ଆଉ ସମସ୍ତେ ଖାଇବାର୍ ଲାଗି ବି ଘରେ। ଆଉ ପିଠା ମଡ଼ା ବି ହେନ୍ତା ଗୁଟେ ଦୁଇଟା ଖାଇଲେ କିଛି ନାଇଁ ହୁଏ। ଫାଷ୍ଟ ମାସେ ତକ୍ ତ ବିଲକୁଲ ବି ନାଇଁ ଖାଉଥାଇ, ଏବେ ଟିକେ ଟିକେ 2 ମାସ ହେଇଗଲାନ ଯେହେତୁ ଟିକେ ଟିକେ ଖାଇଲେ ବି ଚଲବା। ଆଉ ରଥରେ ପ୍ରାୟ ସମସ୍ତଙ୍କର ଘରେ ବହୁତ ପ୍ରକାରର ପିଠା ବନସି, ତ ପିଠା ମଡ଼ା ଦୁଇଟା ବନେଇକରି ଆମେ ଇଟା ବାହାରି ଗଲୁ। ଆଉ ଆଗକେ ଭିଡ଼ିଓକେ ଆପଣମାନେ କଣ୍ଟିନ୍ୟୁ କରୁନ୍, ଆଉ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଗୁଟେ କରିଦେବେ। ଯାତ୍ରା ସ୍ପେଶାଲ ଆମର୍ ନିନିର୍ ଲାଗି ବନା ହେଇଛେ ମଡ଼ା ପିଠା, ଛାଲି ପିଠା। ମୋର୍ ମା ଏଟା ବନେଇ କରି ରେଡ଼ି କରିଦେଲେନ। ତାପରେ ଏବେ ନିନିକେ ଯାତ୍ରା ଦେଖେଇ ନେବେ। କଣ୍ଟାବାଞ୍ଜିରେ ଦୁଇଟା ଜାଗାରେ ରଥ ହେସି, ଗୁଟେ ଆଶ୍ରମପଡ଼ା ଆଉ ଗୁଟେ ଶାସ୍ତ୍ରୀ ଛକରେ। ଆମେ ଆଶ୍ରମପଡ଼ାର ଟିକେ ଦେଖଲୁ ଆଉ ଏଟା ଶାସ୍ତ୍ରୀ ଛକକେ ପଲେଇ ଆସଲୁ। ବର୍ଷା ବି ହେଲା ଆଉ ହେନ ଭଗବାନ ମାନକୁ ରଥକେ ଚଢ଼ଉଥିଲେ, ତ ହେଥିର୍ ଲାଗି ସାଉଣ୍ଡ ହଉଥିଲା, ଘଣ୍ଟ ଆବାଜ ହଉଥିଲା ବହୁତଟେ। ତ ନିନି ଡରି ଯାଉଥିଲା ଆଉ ଛୋଟ ଛୁଆକେ ଏତେ ସାଉଣ୍ଡରେ ରଖବାର୍ ଲାଗି ଟିକେ ଡର ଲାଗଲା ଆଉ ବର୍ଷା ହେଲା ଯେ ଟିକେ ଅଟକି ବି ଦେଲୁ। ତ ଇନ ଆମେ ରଥକେ ୱେଟ୍ କରୁଥିନୁ ଭଗବାନକେ ଦର୍ଶନ କରବାର୍ ଲାଗି। ଆପଣମାନେ ଦେଖିପାରୁଥିବେ ଭିଡ଼ିଓରେ, ବହୁତ ହି ଦୂରେ ଅଛନ୍, ଆସୁଛନ୍ ଏବେ। ଆଉ ଇଟା ଆସିକରି ଏବେ ମାଉସୀ ମନ୍ଦିରରୁ ଜଗନ୍ନାଥ ମନ୍ଦିରକୁ ଯିବେ। ତ ଆମେ ଜଗନ୍ନାଥ ମନ୍ଦିର ବାକି ଯିବାର୍ ଲାଗି ଭାବୁଥିନୁ, ବାକି ବର୍ଷାର ଲାଗି ଆଉ ନିନିର ଲାଗି ଯାଇ ନାଇଁ ପାରିନ। ଭିଡ଼ ବି ବହୁତ ଥିଲେ ଆଉ ଛୋଟ ଛୁଆକେ କେତେ ବୁଲାମୁ ବଏଲୁ ଆଉ ଟାୟାର୍ଡ ବି ଲାଗି ଯାଇଥିଲା ନ। ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍ ଆଉ ଭଗବାନକୁ ବି ଇନ ଟିକେ ଦର୍ଶନ କରିଦଉନ୍। ଆମର୍ ନିନି ରସମଲେଇ ଖାଏବାରି, ରସମଲେଇ ତା ଦିଦି ସାଙ୍ଗେ। ରଥ ଦେଖି ସାରଲା ପରେ ଆମେ ଇଟା ଇନକେ ମିଠା ଖାଇବାର୍ ଲାଗି ପଲେଇ ଆସ୍ନୁ। ଆଉ ମା ଏକା ମିଠା ଖାଏମା ଖାଏମା କହେଲେ, ଆଉ ମୁଇଁ ବି କିଛି ନାଇଁ ଖାଇଥେଇ। ଆଉ ଇମାନେ ତ ବହୁତଟେ ଜିନିଷ୍ ଖାଇ ଦେଇଥିଲେ ନ। ମିତା ତ ଗୁପଚୁପ୍, ଚାଟ୍, ଭୁଜା ଖାଇଥିଲା। ମା ବାପା ବି ଦୋସା, ଝିଲପି ଖାଇଥିଲେ, ମୁଇଁ ଖାଲି ନାଇଁ ଖାଇଥେଇ। ବେଲେ ଇନକେ ହେଥିର ଲାଗି ଏକା ଆସ୍ନୁ। ଆଉ ଏଟା ମୁଇଁ ରସମଲେଇଟେ ଇନ ଖାଉଛେଁ। ଆଉ ରସମଲେଇରେ ନା କମ୍ ମିଠା ଥିସି, ତ ରସମଲେଇ ଗୁଟେ ଖାଇଲେ କିଛି ନାଇଁ ହୁଏ, ଚଲବା ବଏଲେ। ଆଉ ନିନିର ଲାଗି ତ ହେନ୍ତା ହି ବହୁତ୍ ଜିନିଷ୍ ବାଛିକରି ଖାଇବାର୍ ଲାଗି ପଡୁଛେ। ତ ଦେଖୁନ୍, ଇଟା ମୁଇଁ ରସମଲେଇ ଗୁଟେ ହି ଖାଲି ଖାଇ ପାରଲି। ଆଉ ମା ମାନେ ଖାଇଲେ ବହୁତଟେ ଜିନିଷ୍। ମା ଖାଇଲେ ରସଗୁଲ୍ଲା ଖାଇଲେ, ମିତା ରାବଡ଼ି, ବାପା ବି ରାବଡ଼ି ଖାଇଲେ। ଆଉ ଇନ ମତେ ମିତା ଗୁଟେ ଚାମଚ ଖୁଏଇ ଦଉଛେ ଲାଷ୍ଟ ଟାଇମରେ, ତ ଟିକେ ଖାଇଲେ କିଛି ନାଇଁ ହୁଏ ବୋଲି। ଆପଣମାନଙ୍କୁ ଭିଡିଓ ଭଲ ଲାଗିଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ ଗୁଟେ କରିଦେବେ। ଭିଡିଓକେ ମୁଇଁ ଇନ ଏଣ୍ଡ କରୁଛେ।